ଜୁହାର, ଜୟ ମା ସମଲେଇ। Welcome back a new vlog. ମୁଇଁ ଇଟା ଆସିଗଲି ମୋର୍ ମା ଘର୍ ଦଶହରା ଲାଗି। ଯେନ୍ ଦିନ ଆସ୍ଲୁଁ, ତାର୍ ଆର ଦିନର୍ ଭିଡିଓ ଇଟା ଏ। ଆମେ ଆଇଲୁଁ ଉପର୍ ବେଲେ, ବେଲେ ମୋର୍ ମା ଇଟା ମଖେଇ ଦଉଛନ୍ ମାମିକେ ଦୁବ୍। ସେନା ମାଖିଥାଇନ ଓ ତାକେ ପଏସା ଦେଇଦେଲେ ଯେ ସେ ପୁରା ଖୁସି। ତାପରେ ଇଟା ଆମର୍ ଇଣ୍ଟି ଇଟା ପୂଜୁତ୍ୟା କରସି ଯେ ଇଟା ମଖଉଛେ ତାର୍ ବଡ଼୍ ପୁଅକେ ଦୁବ୍ଟା। ତାପରେ ତାର୍ ମଝିଆ ପୁଅକେ ଇଟା ମଖେଇ ଦଉଛେ। କେତେ ଇଟା ତାର୍ ସାନ୍ ପୁଅକେ ଇଟା ମଖେଇ ଦଉଛେ ଦୁବ୍ଟା। ଖାଲି ବାକି ରହିଗଲା, ଆଉ ଗୁଟେ ତାର୍ ଝିଟା ରହିଗଲା ବାକି, ସେ ନା ଆସ୍ଲା ବୋଲିକି ସେ ନା ମାଖ୍ଲା, ସେ ଟିକେ ନାଇଁ ଆସି ପାରବାର୍ ନ। ଆଉ ଇଟା ମୁଇଁ ଇଟା ମଖେଇ ଦଉଛେଁ ଆମର୍ ସମୀର ବାବୁକେ ଦୁବ୍ଟା। ଇଟା ଫେର୍ ମୁଇଁ ଇଟା ସାନ୍ଟାକେ ମଖଉଛେଁ, ଆମର୍ ମିହିର୍ ବାବୁକେ। ଆର୍ ବାବୁ ଟିକେ ବିଝେପ୍ ଦଉଛେ ତାହାକେ। ତାପରେ ଆମର୍ ସମ୍ରାଟ୍ ବାବୁକେ ତାର୍ ମାମି ମା ଇଟା ଦୁବ୍ଟା ମଖେଇ ଦଉଛେ। ଇଟା ଆମର୍ ପୂଜୁତ୍ୟାର ଦୁବ୍ ମଖା ବାକି ଥିଲା ଯେ ଇଟା ସାରି ଦଉଛୁଁ। ଆପଣମାନେ ମତେ ବହୁତ୍ ସପୋର୍ଟ କରୁଛନ୍। ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। Thanks for watching.